ବରାତି ଯାଉଛୁ, ଏଟା ରାସ୍ତାରେ ଅଛୁ। ଆଉ ଆଗାଡ଼ି ଅଛି ଆମର, ଏଖେନ୍ ଜଷ୍ଟ କୁଚିଣ୍ଡା ପହଞ୍ଚିବା। ଆଉ ଇଆଡ଼େ ଦେଖୁନ୍, ମୋର୍ ମାମୁଁ ଅଛନ୍। ତମରଟା ବି ଆସବା ଆଉ। ଠିକ୍ ଅଛି, ଆପଣ ଭିଡ଼ିଓ ଦେଖୁନ୍ ଆଉ ଭିଡ଼ିଓ କଣ୍ଟିନ୍ୟୁ। ତ ଆମେ ଯାଉଛୁ, ନେକ୍ସଟ ଦେଖମା, ଯେନ୍ ଆମର ଷ୍ଟପ୍ ହଉଛେ, ଆମେ ଭିଡ଼ିଓ କରବି, ତାପରେ ଦେଖମା କି ବରାତି କେନ୍ତା ଅଛି। ଇଟା ହଉଛେ ଆମର କୁଚିଣ୍ଡା, କୁଚିଣ୍ଡାରୁ ବାଇପାସ୍ ରୋଡ ଇଟା ନୂଆ ବନିଛେ। ତ ଇଟା ଆମର ବ୍ରିଜ୍ ହେ, ଝୁଲନ୍ ପୁଲ୍ ଇଟା। ହ୍ୟାଲୋ, ତ ଇଟା ଆମର ରେଙ୍ଗଲବେଡ଼ା ହେ। ତ ଇଠାନେ ଇଟା ଆମର ଗାଡ଼ି ଅଟକିଛେ। ଆଉ ତ ସିଆଡ଼େ ଗୁଟେ ବି ଗାଡ଼ି ଅଛେ, ଯେନ୍ତା କି ଆମର ବରାତି ପାର୍ଟି, ସେଠି ଲେଡ଼ିସ୍ ଥିଲେ। ଆଉ ଏଇଟା ଅଛନ୍ ଆମର ମେଘ ବାବୁ। ତ ଯିମା, ଆମର ଆଗରେ ଅଛେ ଆମର ବର ବାବୁ, ବଡ଼ ବାବୁ, ବର ପିଲା, ଯେନ୍ଟା ତାର ଗାଡ଼ି ହେ। ତ ଟିକେ ଠିକ୍ ଅଛେ, ତାର ଗାଡ଼ି ଆମେ ଟିକେ ପାଖକେ ଯିମା। ଆମର ଆଡ଼େ ଆମେ ବର ପିଲା କହେସୁଁ, ତମର ମାନଙ୍କର କାଣା କହେସନ୍ ଯେ କେ ଜାନିଥିଲି। ବର ବାବୁ, ବର ପିଲା, ଯେନ୍ଟା ବି କଥା ସବୁଟା କହିଦେଲି। ଆଉ ଇଆଡ଼େ ଅଛନ୍ ଆମର, ଟିକେ ଦେଖନ୍ତୁ, ବରାତି ପାର୍ଟି ଆମେ କାଁ ଦିଶୁଛୁ। ତ ଏଇଟା ହଉଛି ଆମର ବର ପିଲା, ବର ପିଲାର ଗାଡ଼ି। ବର୍ତ୍ତମାନ ଭିତରେ ବସିଛନ୍। ତ ଆମେ ଟିକେ ଛକରେ ଯିମା, କିଛି ଥଣ୍ଡା ସ୍ପ୍ରାଇଟ୍ ଫ୍ରାଇଟ୍ କିଛି ମିଲବା ତ ପିମା, କାହିଁକି ଖରା ମାସେ ତ ବହୁତ ଗରମ ଲାଗୁଛେ। ତ ଏଇ ଫାଲେ ଅଛେ ଗୁଟେ ଛୋଟ ଠେଲା ବାଗିର ଅଛେ, ତ ସେ ବି ଆଗକେ ଯିମା, ଆଡ଼େ ସବୁ ଯାଉଛନ୍। ଟାଇମ୍ ତ ହେଲାନ କି ନି, ଟାଇମ୍ ତ ଦୁକାନ ପ୍ରାୟ ବନ୍ଦ ଅଛେ, ତ ଏନେ ବି ବରାତି ଯିସୁ ଲାଗୁଛେ। ତ ଟାଇମ୍ ହେଲାନ ବୋଲି ଦୁକାନ ମାନେ ପ୍ରାୟ ବନ୍ଦ ଥିଲା। ତ ଗୋଟେ ହୋଟେଲ ଥିଲା, ଯେନେ କି ସ୍ପ୍ରାଇଟ୍ ଗୋଟେ ଛୋଟେ ମିଲଲା ମତେ, ଆଉ ସେନେ ମିଲଲା ଥମ୍ସଅପ୍। ତ ଥମ୍ସଅପ୍ ଦୁଇଟା ବଡ଼ ବଡ଼ଟା ଆଉ ମାଜା ଗୁଟେ, ତ ସେମାନେ ସେଟା ନେଇକି ଯାଉଛନ୍। ତ ମତେ ଏନ୍ତା ହିଁ ସ୍ପ୍ରାଇଟ୍ ଭଲ୍ ଲାଗ୍ସି, ତ ମୁଇଁ ସ୍ପ୍ରାଇଟ୍ ଆନିଛେ। ଆଉ ଦୁଇ ଜଣ ମେଘ ଆଉ ଦୁଇ ଜଣ 50-50 ଟିକେ ପିଇଦେମା। ତ ଠିକ୍ ଅଛି। ଥଣ୍ଡା ଲାଗୁଛେ କି? ତ ପେଟ୍ ଭିତରେ ବହୁତ ଗରମ ଥିଲା, ଥଣ୍ଡା ପିଲା ପରେ ବାହାରକେ ବାହାରିଛେ ସବୁ। ତ ବରାତି ଯାଉଛୁ, ମାନେ ଆମର ତ ଯେନ୍ ଟିମ୍ ମାନେ ନାଇଁ ବସନ୍, ସେମାନେ ପୁରା ବହୁତ ହି ମଜାକ କରୁଛନ୍। ଆଉ ବୋଇଲେ ଏଟା ହେନ୍ତା 40 କିଲୋମିଟର କେତେ ପଲେଇ ଆଇଲୁନ, ଆଉ ସେ ଆଉ 14 କିଲୋମିଟର କେତେ ଅଛେ କହୁଛନ୍। ମାନେ 40 କିଲୋମିଟର କେନ୍ତା ଆନୁ ଜାନି ନି ପାରନୁ। କାଏଁ ବୋଇଲେ ସେମାନେ ହେନ୍ତା କଥା କହୁଥିଲେ, ମାନେ ହସବାର୍କେ ଇଚ୍ଛା ନାଇଁ ଲାଗୁଥିଲେ ବି ଜବରଦସ୍ତ ହସି ଲାଗୁଥିଲା। ତ ଦେଖାମୁ ସବୁ ପ୍ରଶାସନ କେନ୍ତା ହେବା କାଣା ସବୁ। ତ ବାକିଟା ତାମାନେ କହେବେ। ତ ଠିକ୍ ଅଛେ, ଥଣ୍ଡା ଟିକେ ସ୍ପ୍ରାଇଟ୍ ପିଲା ପରେ ଟିକେ ମନଟା ଟିକେ ଅଲଗା ଶାନ୍ତି ଲାଗୁଛେ ଟିକେ। ନାଇଁ ତ ଖରା ମାସ ତ ବହୁତ ଖରା ହେଇ ଯାଉଛେ। ତ ଠିକ୍ ଅଛେ, ନେକ୍ସଟ ବରାତି ଜାଗାନେ ପହଞ୍ଚିଲେ ଫେର୍ ଆସମା। ବହୁତ ହି ଖୁସି ଦିନ ହେ। ଆମେ ଯେନ୍ ଠିଆ ହେଇଛୁ ସେନେ ଅଛି ଆମର କାଣା କହୁଛନ୍ ଏଇଟା, କାଣା ହେ? ଖେଜୁର, ଖଜୁର, ଖଜୁର। ତ ଏଇଟା ଖଜୁର କଣ ଅଛେ ସେଟା ଦେଖୁନ୍, ବତରିଛେ ଠିକ୍ ନେଇ ତେଲ ଲାଗୁଛେ। ଆଉ ଇଆଡ଼େ ଅଛି ଏଇଟା କାଣା କହୁଛନ୍ କି କୁସମ। ତ ଆମର ମେଘ ବାବୁ ରେଡି ଅଛନ୍ ଖଜୁର ଛଡ଼ାବାର୍ ଲାଗି, ଖଜୁର ଗଛଟା କେନ୍ ଆଡ଼େ ଦିଉଛେ। ତ ଇଆଡ଼େ ଚଲୋ, ଆକ୍ସନ୍। ୱାଇ, ଓ, ପଡ଼ିଛେ, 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 ପଡ଼ିଛେ। ପଚାର ଗଳିଗଲା। ଏଇଟା ପାଚଲା ହେ। ପାଚଲା। ତ ଠିକ୍ ଅଛେ, ଆଜି କାଣା କହୁଛନ୍ କି? ଆଜି ମୁଇଁ ଫାର୍ଷ୍ଟ ଟାଇମ୍ ଲେତେ ବି ଖାଇଛେଁ, ତ ବନିଆ ଇ ସିଜନ୍ର, ତ ତାରପରେ ଏଇଟା ଅଛେ ଆମର ଖେଜୁର ବି ଖାଇ ଦେଖମା। ଖେଜୁର ଖାଇକି କେନ୍ତା ଦେଖମା, କେନ୍ତା ଲାଗ୍ବା ଯେ। ଖେଜୁର ବି ନି ଖାଇଥାଇ। ସବୁନୁ ବଡ଼ ଜିନିଷ୍ ଇଟା ଏ କି ମୁଇଁ ଇ ସିଜନ୍ରେ ମାନେ ଲେତେ ହିଁ ନି ଖାଇଥାଇ। ତ ଆଜି ଯେନ୍ ଜାଗାନେ ଖାଇ ହେଇଛୁ, ଏଠାନେ ଲେତେ ବି ଖାଇଦେଲି। ତ ଇଟା ହଉଛେ ଖେଜୁର, ଇଟା ଖେଜୁର ଏ। ଦେଖ, ପାଚିଛେ। ତ ଆଜି ବି ଖେଜୁର ଟିକେ ଆମେ ଖାଇ ଦେଖମା କେନ୍ତା ଲାଗ୍ବା। ନୂଆ ଫଲ୍ ଯେନ୍ଟା କହେସନ୍। ପୁରା ଟର୍ ପଡ଼ଲା। ବଢ଼ିଆ ଲାଗୁଛେ। ଖେଜୁର ଗଛ ଅଛେ, ତାର ପାଖେ ଗୁଟେ ଅଛେ ଆମର କୁସମ ଗଛ, ଯେନ୍ଟା କି ଆମର କୁସମ ଝଡୁଥିଲେ। ସେଟା ଦାଦା ଅଛନ୍ ସିଆଡ଼େ, ସେଟା ଦାଦା ଅଛନ୍, ସେଟା ରୋଡ଼ର ସିଆଡ଼େ। ତ ସେମାନେ କୁସମ ସେଟା ଉଢ଼ଉଛନ୍। ତ ଆମେ ବି ଟିକେ କୁସମ ଝଡ଼େଇ ଦେଖମା। ପହେଲା ଖେଜୁରଟା ଖାଇ ଦେଖୁନ୍। ମୋର୍ ପାଖେ ଅଛେ। ମୋର୍ ପାଖେ ଅଛେ। କେନ୍ତା ଲାଗୁଛେ ଖେଜୁର? ଖଜୁର ତ ମିଠା ଲାଗୁଛେ, ବାକି ଖଜୁର କାଁ ହେସି କି ଗୁର୍ଦୁ ଖାଇଲେ କି ଦୁଇଟା ଖାଇଲେ ବି ପାନ୍ସଟା ଟିକେ ବେଶୀ ଲାଗ୍ସି। ହେଥିର୍ଲାଗି ମୁଇଁ ଟିକେ କମ୍ ଖାଉଛେ। କାଁ ବୋଲେ କହୁଛନ୍ ଜଙ୍ଗଲ ଜାଗା ତ ବୋଲେ ଜଙ୍ଗଲ ଜାଗାନେ ପାଏନ୍ ପୁଣା ମିଲବା କି ନି କିଏ ଜାନିଛେ। ଟାୱାର ତ ମିଲବାଟା ମୁସ୍କିଲ ହେ, ବୋଲେ ପାଏନ୍ ମିଲବା କି ନି କହି ନି ହୁଏ ହେଟା। ପାଏନ୍ ମିଲବାର କଥା କହେସି, ଯେହେତୁ ଗାଁ ଅଛେ, ଘର୍ ଅଛେ, ତ ପାଏନ୍ ତ ଆଭେଲେବଲ୍ ଥିବା, ହେତି ଚିନ୍ତା ନାଇନ। ବାକି ଏଡ଼େ ବଡ଼େ ଗଛକେ ଢେଲ୍ ମାରବାଟା ବି ତ ମୁସ୍କିଲ କଥା ହେ। ତ ଠିକ୍ ଅଛେ, ନେକ୍ସଟ ଟାଇମ୍ ଦେଖମା ଆମେ କୁସମ। ଖଜୁରଟା ପଥର ଥି ପଡ଼ିସି, ବାକି କୁସମଟା ପଥର ପଡ଼ବା, କୁସମ ଲାଗି ହେଲେ ବାଡ଼ି ଧରି ରଖବା। ବାଡ଼ି ନି ନ। ଆଡଜଷ୍ଟ କରାଇଛେ, ପଡ଼ି ପଡ଼ି ଯାଅ। ହଁ, କେତନି କେତେ, କେତନି କେତେ। ତ ହେନ୍ତା ମୁଇଁ ବହୁତ କୁସମ ଉଡ଼େଇଛେଁ, ଇଟା କୁସମ ଅଛେ। ଇଟା ପାଚିଛେ କି ଏନ୍ତା ଦିଶଛି? ଟିକେ କଞ୍ଚା ଅଛି। ଇଟା ପାଚିଲା ଦିଶଛି କେଜାନେ, ବାକି ସବୁ ତ ଗ୍ରୀନ୍ ଗ୍ରୀନ୍ ଦିଶୁଛେ, କୁସମ ଏନ୍ତା ଦିଶି ବାଗିର୍ ଲାଗୁଛେ ତ, ଆଉ କାଣା ଗ୍ରୀନ୍ କେନ୍ତା ଦିଶଛି କେଜାନେ। ହଁ, ତ ଗୁଟେ ଚତୁରେ ଦେଖ ତ କେନ୍ତା ପାଚିଛେ କି ପାଚିଛେ। ନା, ନା। ପୁରା ନିହା ପାଚେ ହୋ। ଓ, ତ କୁସମ ଆମର ନିହା ପାଚେ, ତ ଆମେ ଏତରା ଝଡ଼େଇ ପକାଲୁ, ବେକାର ହେଇଗଲା ଲେଖେ ଲାଗୁଛେ। ଆଉ ଯେନ୍ତା ବି ହଉ, ଝଡ଼େଇଛୁଁ। ଠିକ୍ ଅଛେ। ଭିତରେ। ମା ମରିଗଲେ ହେଲି ଅନ୍ଧାର ମୋର ହେଲି ଅନ୍ଧାର। ତ ଇଟା ହଉଛନ୍ ମୋର୍ ମାମୁଁ, ଯେ କି ସୁପର ହିଟ୍ ଗୀତ୍ ଗାଇଲେ। ଆଉ ଗୀତ୍ କେନ୍ତା ଲାଗଲା? ତ ଇଟା ଆମେ ଯେନ୍ ଆମର୍ ଭୋଜପୁର ରେଙ୍ଗାଲବାଲାନୁ ଆଗକେ ଆସିକରି ଇଟା ଆମେ ବଡ଼େ ରାସ୍ତାରେ ଯାଉଛୁ। ତ ଠିକ୍ ଅଛେ, ଆମେ ଗଲା ପରେ ଫେର୍ ଦେଖମା ଆଗକେ ଆଗକେ। ଇଟା କରଙ୍ଗାମାଲ ବୋଲ। କାଁ ମାଲ ଯିମା କି? ଇଟା କରଙ୍ଗାମାଲ ପହଞ୍ଚିଛୁ। ଇଟା କରଙ୍ଗାମାଲ ପହଞ୍ଚିଛୁ, ଆଉ ଆମେ କେନ୍କେ ଯିମା? ଡୁମେରକୁଦା। ଡୁମେରକୁଦା। ଡୁମେରକୁଦାକେ ଆମେ ଯିମା। ତ ଠିକ୍ ଅଛେ, ଆପଣଙ୍କୁ ଦେଖାମା କି ଆମେ ଡୁମେରକୁଦା। ଡୁମେରକୁଦା କେନ୍ତା ସେଟା ବି ଦେଖମା। ଚାଲ୍ ଗାଡ଼ି ବସ୍ ଚାଲ୍। ତ ଇଟା ହଉଛେ ଆମର୍ ବସ୍ ହେ, ଆମର୍ ବସ୍ ଆଉଛେ। ପାତେଡ଼ା ନୁ ମାହାନଲା କେଡ଼ା, ମାହାନଲା କେଡ଼ା, ମନୁ ଧାର। ମାମୁଁ ବାଡ଼େ ଯା, ମାମୁଁ ବାଡ଼େ ଯା। ମନାଲି। ଲଗେ, ଲଗେ, ହେ। ମା ଥିଲେ ମାମୁଁ ଘର, ମା ଥିଲେ ମାମୁଁ ଘର। ମା ମରିଗଲେ ବି ଅନ୍ଧାର। ତୋର ମୁଡ୍ ଲେଖା ଗାଉଛୁ। ମାମୁଁ ଘର, ମା ମରିଗଲେ। ପାରା ନି ପାରା, ପାରା। ମା ମରିଗଲେ ହେବି କାର, ହେବି କାର। ଗାଡ଼ିରେ ନାଇଁ ନ ତେଲ, ଗାଡ଼ିରେ ନାଇଁ ନ ତେଲ। ବାସ୍, ବାସ୍, ଚାଲ। ଗାଡ଼ି ଚାଲୁ ଅଛେ, ଚଲ କି ଚଲ, ଚଲ କି ଚଲ। ଗାଡ଼ି ସମ୍ଭାଳ ଡ୍ରାଇଭର। ଚପ୍, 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 ମାମୁ। ତ ଇଟା ଦେଖୁନ୍, ଆମର୍ ଜଙ୍ଗଲ ରାସ୍ତା ଭିଉ କେନ୍ତା ଅଛେ, ବଢ଼ିଆ ଅଛେ ରାସ୍ତା। ବାସ୍, ବାସ୍। ତେରେ ଦୂର। ବାବୁ ରେ! ଓ, ହଉ। ଓ ମାମୁ। ଆଉ ପଦେ। ଆଉ ପଦେ। ହଁ। ହଁ। ଏ ନାନୀ ମେ କେରେ ମୁନୁ ଗିରି ଅକୁନୁ ଅକୁ। ଏ ରାମ ପ୍ରସାଦ, ଆମକାଲ ମେଲକାର ବି ହେ ଚାର। ବୋଲୋ, ବୋଲୋ, କରମ କୁମ ଝାରା ପେଲମ ଚମ ନିଙ୍ଗା ନିଶା ମାଧର ସୋଚ ଦେଗୋ। ନା, ଏ ଆମକାଲ ମୁକର ଚାର, ନେଲା ପାରିନ ବର୍ଷା, ଦାଦା, ଶ୍ମଶାନୀ ଗାଡ଼ି ନୁ ବାର। ଶ୍ମଶାନୀ ଗାଡ଼ି ନେ। ତ ଇଟା ଆମେ ପହଞ୍ଚି ଗଲୁ ଆମର ବରାତି ଜାଗାକେ, ଯେନ୍ଟା ଇଟା କାଁ କାଁ ବାବୁ? ଡୁମେରକୁଦା କି ଡୁମେରଗୁଡ଼ା ଯେନ୍ଟା ବି ହଉ। ତ ଆମର୍ ପାଖେ ଇଆଡ଼େ ଅଛେ ଡିଜେ, ତ ଡିଜେ ବାଜବା। ଆଉ ଯେନ୍ତା କି କଥାରେ ଅଛେ, ଡିଜେ ବାଲା ବାବୁ ଇନେ ଗାନା ବଜାବୁ, ଇନେ ବଜାବୁ ମାନେ ତ ଇନେ ବଜାବୁ। ତ ଆସୁ। ଚପଲ ନେବା ଲାଗି କେତେ କୁଆଡ଼େ ଦେଖୁଛେ, ଜୁତା ଲୋକ। ଏ ବା, ଜୁତା ଲାଗି ଏତେ ଝଗଡ଼ା କାଏଁ? ଜୁତା ନେଇ ଯାଅ, ନେଇ ଯାଅ କହ। ଜୁତା ଲାଗି ଏତେ ଝଗଡ଼ା। ଚପଲ କେ ନେଇ ଯାଅ ତୁମର। ଏତେ ରାଗ ଥି ମୁହଁ ବୁଆ ହେଇଛି କେ। ମିଠା ଖାଅ, ମିଠା ଖାଅ, ବେସ୍। ଇଆଡ଼େ ଦେଖ, ହଁ, କୁହ, କୁହ, ତୁମେ ଗୋଟେ କୁହ। ବେସ୍। ଏ ବା, ଲୁକିକିରି ଚଲାସ କେଁ? ତଳ, ତଳ ଦେଖା। ଠିକ୍ ହେଲା, ଠିକ୍ ହେଲା, ଉପର ଉପର ଦିଆ। କେନ୍ତା ଲାଗଲା? ଏ ବା, ଆମକେ ଗୁଟେ ନି ମିଲେ କେଁ? ଦେଖ, ଚୁଡ଼େ ନ ଅଛେ। ଠେକି ଦେଉଛନ୍ ହାତ୍କେ। ଆଜ୍ ପହେଲା କି ଆଗନୁ ପିଇଥିଲ? ପହେଲା, ପହେଲା। ଆମର୍ ପିଲାମାନଙ୍କର କାମ ତୁମେ କରି ପାର, ଟୁକେଲ୍ ମାନେ ଯେନ୍ତା ହେଲେ ବି। ଦେଖୁଛ, ଖାସି। ଏଟା ଗୋଟେ ପିଇବାର ଆମର୍ ନୁହେଁ। ତମର ବି ନୁହେଁ। ତମର କାମ କରି ପସେଇ ଯାଉଛନି, ଭାତ ରାନ୍ଧି ପସେଇ ଯାଉଛନି, ଖୁରି ନା ମାଜି ପାରୁଛୁ। କେନ୍ତା ନି ପାରୁ? ନି ପାର। ଏ, ତୁଇ ଭାତ ରାନ୍ଧି ଜାନିଛୁ କେନୁ? ଭାତ ରାନ୍ଧଛୁ ନା? ଦେଖ ଟିକେ। ବହୁତ ଗରମ ଲାଗୁଛେ ପରେ, ନାଇଁ କି? ଆଉ କ୍ୟାମେରାମ୍ୟାନ୍, ଆପଣଙ୍କୁ କେମିତି ଲାଗୁଛି? ଗରମ ଥି ଗଦି ଗଲାରେ ଫେର୍ ଥଣ୍ଡା ହେଇଗଲାନ।